ଛୁଆକେ ଯେ ହଜେଇଛେ, ତାର ଉପରେ ଦୃଢ଼ ଆମର ଦାବି। ଆମର ଦାବି, ଆମର ଦାବି। ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲନେ ଶିଶୁ ଚୋରି ଅଭିଯୋଗ। ସ୍ତ୍ରୀ ଓ ପ୍ରସୂତି ବିଭାଗ ଆର୍ ଶିଶୁ ବିଭାଗ ବିଲ୍ଡିଂନେ ଶିଶୁ ଚୋରି ହେଇଥିବାର ଅଭିଯୋଗ ଆସିଛେ। ଶିଶୁ ଚୋରି ହେଇଥିବାର ପରିବାର ଲୋକ୍ କଟାମାଲ ଅଞ୍ଚଳର ବୋଲି ଜଣାପଡ଼ିଛେ। ଚୋରି ହେଇଥିବା ଶିଶୁକେ ଖୋଜବା ଲାଗି ପରିବାର ଲୁକେ ଧାରଣାରେ ବସିଛନ୍। ଅଭିଯୋଗ ପାଇଲା ପରେ ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲର କର୍ତ୍ତୃପକ୍ଷ ସିସିଟିଭି ଯାଞ୍ଚ କରୁଥିବାର ସୂଚନା ମିଲିଛେ। ଶିଶୁ ବିଭାଗରେ ସୁରକ୍ଷା ବ୍ୟବସ୍ଥା ଅବ୍ୟବସ୍ଥା ରହିଥିବାର ଅଭିଯୋଗ କରିଛନ୍ ପରିବାର ଲୁକେ। ନେଇଛନ୍, କାହାକେ ଦେଇ ଦେଇଛନ୍ କାଁ ହେଲେ? ଯେ କାଣା ହେଇଥିଲା ଘଟଣା, ପୁରା ଟିକେ କହୁନ୍ ତ। ଆଜ୍ଞା, ଆମର୍ ଛୁଆ କେଜେ ନ ଥିଲା ବେଲେ କିନି ଏଥର ଆଇସିୟୁରେ ରଖବେ ନଉନ୍ ବୋଇଲେ, ଆଉ ଆମେ ଆଇସିୟୁକେ ଆନିଥିଲେ, ମୋର୍ ମା ଏଥର ଦେଇଥିଲେ ବେଲେ କିନି ଏଥର 10 ବଜେ ଆଡ଼େ ଦେଖି ଆଇଲୁ ଯେନ୍ତା କିନି ଛୁଆ ନାଇଁ ନ ବୋଇଲେ। ଖୋଜା ଖୋଜି କଲେ? ନି ଖୋଜା ଖୋଜି କରବା, ଖାଲି ଇଟା ନାଇଁ ନ ବୋଲୁଛନ୍ ଆମକୁ। ତ ଏଠି କାଣା ଏଫଆଇଆର କରିଛନ୍? କିଛି କରବାର୍ ନାଇଁ ତାଲି ସାର୍। କେନ୍ ମାନେ କହୁଛନ୍ ନାଇଁ ନ ବୋଲିକିରି? ମ୍ୟାଡ଼ାମ ମାନେ ସାର୍। ଭାଇରାଲ ହଉଛେ? ହଁ। କାଣା ହେଇଛେ ବୋଲି? ଆଜ୍ଞା, ଆମକୁ ପଇସା ମାଗଲେ ଯେ କିନି ସେ ଛୁଆର ମିଠା ଖାଇମୁ ବୋଲି ଯେ କିନି ଏଥର ପଇସା ବି 500 ଟଙ୍କା ଦିଆ ହେଇଛେ। ମୋର୍ ମା ଆଉ ନି ଦେଖିନ, ଆମକୁ ଯ ବୋଇଲେ ଆଉ ଖେଦି ଦେଲେ ଯେନ୍ତା, ମୋର୍ ମା ଭାଗି ଆଇଲେ ଯେନ୍ତା, ସେ ଛୁଆକେ ନେଲେ ଭିତରକେ ଆଉ କାଁ କଲେ ଯେ ନି ଜାନି ଆମେ। ଏବେ କାଁ ବୋଲୁଛନ୍ ଏମାନେ? ଏବେ ନାଇଁ ନ ବୋଲୁଛନ୍। କାଣା ଦାବି କରବ? ଆମକୁ ଇଆଡ଼େ ଡାକ୍ତର କହେବାର ହିସାବେ ଦୁଇ ଜଣ ପଚରା ଉଚରା କରିଥିଲେ, ତାରପରେ ସେମାନେ ଦୁହେଁ ଆମର୍ ଛୁଆ ଏ ବୋଲି କହେବାରନୁ ତାହାକୁ ଦେଇ ଦେଇଥିଲେ। ଇଆଡ଼େ ସେ ଦୁଇ ଜଣ କିଏ, ତାର ତଦନ୍ତ କରିକିନା ଶିଶୁକେ ଉଦ୍ଧାର କରାଯାଉ ବୋଲି ଧାରଣାରେ ବସିଛନ୍ ପରିବାର ସାଙ୍ଗେ କିଛି ସଂଗଠନର ଲୋକ୍। ଟାଉନ ଥାନା ପୁଲିସ ଘଟଣା ଜାଗାକେ ପହଞ୍ଚି କରି ତଦନ୍ତ ମୂଲ କରିଥିବାର ବେଲକେ ପରିବାର ଲୋକକୁ ବୁଝାସୁଝା କରିଥିବାର ଦେଖବାକେ ମିଲିଛେ। ହେଲେ ପରିବାର ଲୁକେ ଜିଦ୍ ଧରି ବସିଥିବାର ଦେଖବାକେ ମିଲିଛେ, ଯେନ୍ଥି ଲାଗି ମେଡିକାଲରେ ହୋ ହାଲ୍ଲା ଜାରି ରହିଛେ। ଛୁଆର ବାପା ଯେନ୍ଟା, ସେ ମାନସିକ ଅନଗ୍ରସର, ଟିକେ ମେଣ୍ଟାଲ ଟାଇପ୍‌ର। ସେ ଆନିକରି ଇଠାନେ ଯେତେବେଲେ ତାଙ୍କର୍ ରିଲେଟିଭ୍ ନେଇକରି ଗଲେ ଆପଣଙ୍କର ଭୀମଭୋଇ ମେଡିକାଲ କଲେଜକି, ସେନେ ସେ ଡକ୍ଟରମାନେ ତାଙ୍କୁ କହେଲେ ଯେ ସେ ଯେନ୍ ଛୁଆଟା ଓଜନ କମ୍ ଅଛେ, ଲାଇଟ୍‌ରେ ରହେବାକେ ପଡ଼ବା। ସେ ଥାର୍ଡ ଫ୍ଲୋରରୁ ସେକେଣ୍ଡ ଫ୍ଲୋର, ଫୋର୍ଥ ଫ୍ଲୋରରୁ ସେ ସେକେଣ୍ଡ ଫ୍ଲୋର, ଥାର୍ଡ ଫ୍ଲୋରକେ ଆନଲେ। ତ ଇ ଆନଲା ଏସ୍ଏନ୍ସିକେ, ଆଇସିୟୁକେ ଯେନ୍ ଆନଲେ, ଆନଲା ଭିତରେ କାଣା ହେଇଛେ, ସେ XYZ ଯେ ଆନିଛେ, ସେ ଆନିକରି ଆସିଥିଲା, ସେ ଦେଲା। ସିସିଟିଭି ଲାଗିଛେ, ସିସିଟିଭି ଅଛନ୍, ସିସିଟିଭି ଲାଗିଛେ। ତା ବାହାରେ ଅନ୍ୟ ଲୋକ ଭିତରକୁ ପ୍ରବେଶ ନାହିଁ, କିନ୍ତୁ ଛୁଆ ଜଣେ ଧରିକି ପଳେଇ ଆସୁଛି, କେମିତି କଣ କହୁଛି? ଇଟାର ଲାଗି ଦେଖୁନ୍, ରିସେଣ୍ଟ ରାଖ ଛଅ ସାତଟା ଡିଷ୍ଟ୍ରିକ୍ଟ ଆମର ଉପରେ ନିର୍ଭର କରୁଛନ୍। ଇଟା ଗୁଟେ ସ୍ୱେଚ୍ଛାସେବୀ ହିସାବରେ ମତେ ଲଜ୍ଜା ଲାଗୁଛେ ଯେ ଇନୁ ଛୁଆ ଚୁରି ହେବାଟା। ଇଟା ଛୋଟ 50 ଟଙ୍କିଟେ, 100 ଟଙ୍କି ନେଇ ସେ ଯେ ଚୁରି ହେଇଯିବା, ଛୁଆ ଗୁଟେ ଚୁରି ହେଇଛେ। ସିକ୍ୟୁରିଟି, ଆପଣ ତାର ତଥ୍ୟ ସହିତ ଫିରାବାର କଥା। ବାକି ଇଟାର ଉପରେ ମୁଇଁ ଜିଲ୍ଲାପାଳକେ ଆର୍ ଇନ ହସ୍ପିଟାଲର ଯେନ୍ କର୍ତ୍ତୃପକ୍ଷକେ ନିବେଦନ କରମି ଯେ ଇ ଛୁଆକେ କେନ୍ତା କରି ରିଟର୍ନ ଆନିକରି, ମୁଇଁ ହାତ ଯୁଡ଼ି କରି କେନ୍ତା କରି ତାର ଛୁଆକେ ୱାପସ ଆସୁ। ଆର୍ ଇନ ସିକ୍ୟୁରିଟି ନୁ ନେଇକରି ଇନ ଯେନ୍ କର୍ମଚାରୀ ଅଛେ, ତାଙ୍କୁ ବ୍ୟବହାର ବି ଶିଖୁନ୍। ଆର୍ ତାର ସାଙ୍ଗେ ସାଙ୍ଗେ ଜଣେ ଯଦି ଛୁଆକେ ଆନିଛେ ବଲେ ଛୁଆ ଆନୁ କି ମେଡିକାଲ ଆଇଛେ, କାଁ ଖୁସିରେ ନାଇଁ ଆସି, ସେ ଗୁଟେ କି ମୀନା ବଜାର ଦେଖି ନାଇଁ ଆସି, ସେ ଆଇଛେ, ତାର ଛୁଆ କେନ୍ତା କରି ଟ୍ରିଟମେଣ୍ଟ କରିକରି ଭଲ୍ ହେଇକରି ତାପରେ ବ୍ୟବହାର ଦେଉଛନ୍। ସେଥିରେ ଜଣେ ପେନିକ୍ ହେଇକରି ଯାହା ବି ଘଟଣା ଘଟବା, ସେଥିର୍ ଲାଗି ନାଇଁ ହେବା ବଲେ ଆମେ ରାଜ